ଜୁହାର, ଜୟ ମା ସମଲେଇ। ମୁଇଁ ହେମନ୍ତ ସାହୁ ଆପଣମାନକେ ସମକେ ହୃଦୟରୁ ସ୍ୱାଗତ କରୁଛେଁ ଆପଣମାନଙ୍କର ନିଜର ୟୁଟ୍ୟୁବ୍ ଚ୍ୟାନେଲ୍ ସମ୍ବଲପୁରିଆ କବିକେ। ଦର୍ଶକ ବନ୍ଧୁ, ଚାଷୀ ଗୁଟେ ଯଦି ବର୍ଷା ନାଇଁ ହେଲା ବେଲେ ତାର୍ ବହୁତ ଅସୁବିଧା ହେବା, ବହୁତ ସମସ୍ୟାର ସମ୍ମୁଖୀନ ହେବାକେ ପଡ଼ବା ଚାଷୀ ଗୁଟେକେ। ତ ସେ ଆତୁର ହେଇକରି ବର୍ଷାକେ ଡାକୁଛେ। କେନ୍ତା ଡାକୁଛେ, ଇ କବିତାର ମାଧ୍ୟମରେ ଜାଣବେ ଆପଣମାନେ। କବିତାକେ ଲେଖିଛନ୍ ମୋର୍ ବଡ଼ଖା ଦଦା ଜୟନ୍ତ ଭୋଇ। ମୋର୍ ଆଶା ଓ ବିଶ୍ୱାସ ତାଙ୍କର ଇ କବିତା ଆପଣମାନକେ ଭଲ୍ ଲାଗ୍ବା ବୋଲି। ଛୋଟ କବିତା ଏ, ତ ଆସୁନ୍ ଶୁଣମା ଇ କବିତା। କବିତାର ନାଁ ହଉଛେ ଆ ବର୍ଷା ଆ। ଗରିବ୍ ଚାଷୀର୍ ବଡ଼ଲା ଝିର୍ ନାଇଁ ରୁକି ଯାଉ ବିହା। ଗରିବ୍ ଚାଷୀର୍ ବଡ଼ଲା ଝିର୍ ନାଇଁ ରୁକି ଯାଉ ବିହା। ଫସଲ୍ ବନେ ପାଏଲେ ସିନେ ହେବା ଦେଖା ଚୁହା। ଫସଲ୍ ବନେ ପାଏଲେ ସିନେ ହେବା ଦେଖା ଚୁହା। ବାଟ୍ ଦେଖି ଦେଖି ବୁଡ଼ଲା ଆଶା ଚିନ୍ତା ଥି ଗଲୁ ରୁଗେଇ। ବାଟ୍ ଦେଖି ଦେଖି ବୁଡ଼ଲା ଆଶା ଚିନ୍ତା ଥି ଗଲୁ ରୁଗେଇ। ନାଇଁ ଦେନ ବର୍ଷା ଆମକେ ଦାଦନ ବାଟ୍ ଦେଖେଇ। ନାଇଁ ଦେନ ବର୍ଷା ଆମକେ ଦାଦନ ବାଟ୍ ଦେଖେଇ। ସଖାଲ୍ କଲେ ଗା ଉଷତେ ହାଟ୍ କର୍ମୁ ହସି ହସି। ସଖାଲ୍ କଲେ ଗା ଉଷତେ ହାଟ୍ କର୍ମୁ ହସି ହସି। ଗୁଏଲ୍ ଝଗର୍ ନାଇଁ ହେଇକରି ସଭେ ମିଲିମିଶି। ଗୁଏଲ୍ ଝଗର୍ ନାଇଁ ହେଇକରି ସଭେ ମିଲିମିଶି। ଆ ବର୍ଷା ରୋଝୋ ରୋଝୋ ଅଭାବ୍ ଯାଉ ମେଟି। ଆ ବର୍ଷା ରୋଝୋ ରୋଝୋ ଅଭାବ୍ ଯାଉ ମେଟି। ତୁଇ ଆଏଲେ ଆଉ ନାଇଁ ଯାଉଁ କି ହେ ଦାଦନ ଖଟି। ତୁଇ ଆଏଲେ ଆଉ ନାଇଁ ଯାଉଁ କି ହେ ଦାଦନ ଖଟି। ଆଉ ନାଇଁ ଯାଉଁ କି ହେ ଦାଦନ ଖଟି, କି ହେ ଦାଦନ ଖଟି। ତ ଦର୍ଶକ ବନ୍ଧୁ, ଇ କବିତା ସରଲା। କବିତା ଆପଣମାନକେ କେନ୍ତା ଲାଗଲା, ନିଶ୍ଚିତ ଭାବେ କମେଣ୍ଟ ବକ୍ସରେ କମେଣ୍ଟ କରି କରି ଜଣାବେ। ଆଉ ଯଦି ଭିଡ଼ିଓ ଭଲ୍ ଲାଗବା, ଭିଡ଼ିଓକେ ଲାଇକ୍ କରବେ, ଚ୍ୟାନେଲ୍କେ ସବସ୍କ୍ରାଇବ୍ କରବାର୍ ଲାଗି ନାଇଁ ଭୁଲବେ। ଜୁହାର, ଜୟ ମା ସମଲେଇ।